ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। Welcome back to my Sambalpuri new vlog. I Hope କି ମା ସମଲେଇ କୃପାରୁ ଆପଣମାନେ ବହୁତ ଭଲରେ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ତ ଫିଲହାଲ ଏବେ ଆଜି ଅଛି ଆମର ରିସେପସନ୍ ପାର୍ଟି ଅଛି। କାଲି ତ ଆମର ଥିଲା ପ୍ରୋସେସନ୍, ଦେଖଲ, ମସ୍ତ ଏନ୍ଜୟ କଲ, ମସ୍ତି କଲ। ଆଉ ଆଜି ବି ସେମାନେ ଯିବେ ସିଆଡ଼େ, ଆମେ ରହନୁ ଇନ। ଫେର୍ ଆମର ଗାଁରେ ଆଜି ଅଛି, ମୁଇଁ 3 ବଜେ ତ ପହଞ୍ଚାମି, ସେନୁ ଫେର୍ ଆମେ ଆଜ୍ ଫେର୍ ସେ ପାର୍ଟି ଯିବାର ଅଛି, ବେଲେ ବରାତି ଯିବାର ଅଛି। ତ ଚାଲ, ସକାଲୁ କେନ୍କେ ଗାଧି ଯାଇଥାନ୍ତୁ, ଏବେ ତ ଗାଧି ଫାଧି କରି ପୁରା ଫ୍ରେଶ୍, ହିରୋ ଭାଇ ଚକାଚକ ମସ୍ତ ଜାନିଛ, ଫୁଲ୍ ପାୱାର କେ ସାଥ। ଲେକିନ୍ ଟିକେ କାଣା ବୋଲସନ୍, କେତେବେଲେ ଗାଧି ଗନୁ ଦେଖେଇ ଦଉଛେ ମୁଇଁ, କେନେ ଗାଧି ଯାଇଥିନୁ। ତାପରେ ଯିମା, ଷ୍ଟେଜ୍ କେନ୍ତା ବନେଇଛନ୍ ସେଟା ଦେଖମା, ଡେକୋରେସନ୍ କେନ୍ତା କରାହେଇଛେ, ଆର୍ କେନ୍ତା କେନ୍ତା ଲୋକ୍ ଆସୁଛନ୍ ସେଟା ବି ଦେଖବ। ଲାଗି ରହି ତ ବ୍ଲଗ୍ରେ। ଚାଲ, ଦେଖ ନଦୀର ଭିଉଟା, ନଦୀ। ସେ ତାର ମାମୁର ପିଲା ନା ସେ ଲୋକ ନାଇଁ। ଛୋଟ ମାନେ ବସିଛନ୍, ଦେଖୁଛେ ମୁଇଁ ଟିକେ, ଚାଲ ଦେଖ। ଷ୍ଟାଣ୍ଡ ପଲାଲା, କ୍ୟାମେରା ପଲାଲା। ଖାନା ଟାଇମ୍ ଚାଲିଛେ, ଲଞ୍ଚ ଟାଇମ୍ ହେଇଗଲା। ସବେ ଖେଇ ବସିଛନ୍ ଜାନିକରି। ସୁଟିଂ। ଷ୍ଟେଜ୍ ନୁ ଉତରିନୁ। ଇଟା 55 କିଲୋ ବୋହି କରି। ଆଉ ମୁଇଁ ଇସନ୍ ଫେରାଲ ହେମି, ଆମର୍ ଗାଁରୁ ପ୍ରୋସେସନ୍ ଯିବାର ଅଛେ ଏବେ। ତ ଚାଲ ଆର୍ କେଁ। ତ ଭାଇ, ବ୍ଲଗ୍ରେ ଲାଗି ରହ, ଘର୍ ଗଲେ ଏଣ୍ଡ କର୍ମା, ତାରପରେ ଫିର୍ ସେ ବରାତି ଯିମା, ଲାଗି ରହିଥିବ, ହେଲା। ଆଉ ନେକ୍ସଟ ବ୍ଲଗ୍ରେ ମିଲମା। ବିଚାରା ଧୁମ୍ ଖେଇଛେ, ଆର୍ ଗୋଟେ ବିହା କରି ଯିବି ବୋଲଛେ ସେନ। ବୁଢ଼ା ହବା ପଡ଼ିଲେ ଯାଇକରି, ନାଇଁ ହୋ। ଟୋକର ଛାଣିଗଲା ଟିକେ। ମା କି ମୁଇଁ ମଜା ନାଇଁ କରବା। ଫାଇନାଲି ମୁଇଁ ପହଞ୍ଚି ଗନି ଘର୍। ଆଉ ଇନ ହଉଛେ ବାରିଶ। ଦେଖ, ଆମର୍ ସାଇଡ୍ ବର୍ଷା ହଉଛେ ଭାଇ, ଖତରନାକ ବାଲା ବର୍ଷା। ଦେଖ, ଏବେ ଯିବାର ଅଛେ ବରାତି, ଫେର୍ ବି ହଉଛେ ବାରିଶ। ଏନ୍ତା ଖତରା ବାରିଶ ହଉଛେ, କେନ୍ତା ହବା ବରାତି ମୁଇଁ କହି ନି ପାରେ। ଯିବା ଲାଗି। ବାହାର ଲାଗିନି।